ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆପଣଙ୍କର ସାମ୍ନାଥି ଆସଲି କିଛି ନୂଆ କଥା ନେଇକିରି, କିଛି ନୂଆ ଖବର ନେଇକିରି। ଆଉ ଯେନ୍ ବିଷୟବସ୍ତୁ, ଯେନ୍ଟା ମୁଖ୍ୟ ଧାରାର ମିଡ଼ିଆ ନି ଉଠାଏ, ସେ ବିଷୟବସ୍ତୁ ମୁଇଁ ଆପଣଙ୍କର ଲାଗି ନେଇକିରି ଆଏସି। ଦର୍ଶକ ବନ୍ଧୁ, କଥା ଆପଣଙ୍କର ହଉ, ମୋର୍ ହଉ, ଯେନ୍ସି ସମାଜର ହଉ, ଯେନ୍ସି ଲୋକର, ଯେନ୍ସି ବର୍ଗର ହଉ, ସତ୍ କଥା ଜାନବାର୍ ଆମର୍ ଅଧିକାର ଅଛେ, ହେଥିର୍ଲାଗି ଆମେ ଜାନ୍ମା। ଆଉ ଆମେ କାହାରି ଚାପଲୁସି ନି କରୁଁ, ଆଉ ଖବର ଆପଣଙ୍କର ସାମ୍ନାଥି ଆନିକିରି ରଖ୍ସୁଁ। ଦର୍ଶକ ବନ୍ଧୁ, ମୁଇଁ ଯେନ୍ତା କହିଥିଲି ସେଦିନ, ଆପଣ ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ଯେ ଆଜି ବିଷୟବସ୍ତୁ କେନ୍ଟା, ଯେ ଖରା ହେଲାନ, ଖରାର ପ୍ରଭାବ ବିଷୟରେ ଆମେ କଥା ହେମା। ସେଦିନ ଆମେ କହେଲା ଯେ ଖରା ହଉଛେ, ସ୍କୁଲ ଛୁଟି ନିହା ହୁଏ କହିକିରି, ଆଉ ସରକାର କେଭେ ଜାଗବେ କହିକିରି। ଆଉ ହେଇ ଦିନ ଆମେ ଭିଡ଼ିଓ ବନାବାର କିଛି କ୍ଷଣ ବାଦ ସରକାର ମାନେ ଛୁଟି ଘୋଷଣା କରଲେ ଆଉ ଜିଲ୍ଲାପାଳ ମାନକେ ନିର୍ଦ୍ଦେଶ ଦେଲେ ଯେ ଆପଣ ଛୁଟି ଘୋଷଣା କରୁନ୍ ଆପଣଙ୍କର ହିସାବରେ, ଯେନ୍ତା ଗରମ କେନ୍ କେନ୍ତା ହଉଛେ କହିକି। ତାର୍ ବାଦ ଯାହା ହଉ ଛୁଟି ଘୋଷଣା ହେଇଛେ କିଛି ଦିନ ଲାଗି। କିନ୍ତୁ ଇତିମଧ୍ୟରେ ଗୁଟେ ଦୁଃଖର ଖବର ଶୁନିକା ଯେ ମିଲଲା କାଏଲ୍, ଆଉ ଆଜ୍ ପେପରରେ ବି ବାହାରିଥିବା, ଦେଖିଥିବେ ଆପଣମାନେ, ଯେ ଆପଣଙ୍କର ରାଉରକେଲା ଅଞ୍ଚଳରେ ଜଣେ ଟିଚର ମାନେ ରାସ୍ତା ଦୁର୍ଘଟଣାରେ ପ୍ରାଣ ହରେଇଥିଲେ। ସ୍କୁଲନୁ ରିଟର୍ନ ହଉଥିଲେ ମେ ବି, ୟା ସ୍କୁଲକେ ଯାଉଥିଲେ, ତାଙ୍କେ ଗୁଟେ ଟ୍ରକ୍ ପଛଆଡ଼ୁ ଧକ୍କା ଦେଲା ତାଙ୍କର ସ୍କୁଟିକେ ଆଉ ଘୋଷାଡ଼ି ନେଇଥିଲା କିଛି ବାଟ, ଆଉ ସେ ଏଥିରେ ମୃତ୍ୟୁବରଣ କରିଛନ୍। ନିଶ୍ଚିତ ଭାବରେ ପେପରରେ ବାହାରିଛେ, ଆପଣମାନେ ପଢୁଥିବେ। ଏଇଟା ବହୁତ ଦୁଃଖର ବିଷୟ। ଦର୍ଶକ ବନ୍ଧୁ, ଅନେକ ଲୋକ ଅନେକ ଦୁର୍ଘଟଣାରେ ମାନେ ପ୍ରାଣ ହରଉଛନ୍। ମୁଇଁ ବାରମ୍ବାର ଆକ୍ସିଡେଣ୍ଟ ବିଷୟରେ ବି ନ୍ୟୁଜ୍ ବନେଇଛେ, ଆପଣମାନେ ଦେଖୁଥିବେ। କମ୍ପନସେସନ୍ କଥା ଆମେ କହୁଛୁଁ, କିନ୍ତୁ ଆପଣ ଦେଖୁନ୍, ଗୁଟେ ଆଡ଼େ ଖରା ହଉଛେ କେତେ ଜୋର, ଚିନ୍ତା କରୁନ୍ ସୁନ୍ଦରଗଡ଼ର ଟେମ୍ପରେଚର କେନ୍ତା ଅଛେ। ଆଉ ଗୁଟେ ଆଡ଼େ ସରକାର କହୁଛନ୍ ଯେ ବିଦ୍ୟାଳୟ ମାନକେ ଛୁଟି କର, କାହିଁକି ଛୁଆମାନଙ୍କର ଲାଗି ଅସହ୍ୟ ଗରମ ହେଇଗଲାନ। କିନ୍ତୁ ଆଉ ଗୁଟେ ପଟେ ବୁଝି ନି ହେବାର ଦର୍ଶକ ବନ୍ଧୁ, ଯେ ଟିଚର ମାନକେ କାଏଁ ଯେ ସ୍କୁଲକେ ଡାକୁଛନ୍? ଯଦି ବିଦ୍ୟାଳୟ ଏଖେନ୍ ଯେନ୍ ଛୁଟି ହେଇଛେ, ଯେନ୍ତା ଛୁଆମାନେ ନି ଯିବାର୍, ହେନ୍ତା ଯଦି ଟିଚର ମାନେ ନି ଯିତେ, ହୁଏତ କାଏଲ୍ ଗୁଟେ ଟିଚରର ଜୀବନଟା ବଞ୍ଚି ଯାଇଥିତା। ଦର୍ଶକ ବନ୍ଧୁ, ସରକାରକେ ଇ କଥା କିଏ ବତାବା? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ କାହିଁ ଗଲେ ସେ ଯେନ୍ ଶିକ୍ଷକ ମାନଙ୍କର ନେତାମାନେ, ଯେନ୍ ମାନେ କି ନିଜର ଦରମା ବଢ଼େଇ କାଜେ, ନିଜର ଗ୍ରାଡେସନ୍ ବଢ଼େଇ କାଜେ, ନିଜର ପଦୋନ୍ନତି ଲାଗି ମଝି ମଝି ଦି ଯାଇକିରି ଆପଣଙ୍କର ଭୁବନେଶ୍ୱର ବିଧାନସଭା ସାମ୍ନାରେ ଆପଣଙ୍କର ରେଲି କରୁଥିସନ୍, ଆପଣଙ୍କର ବିକ୍ଷୋଭ ପ୍ରଦର୍ଶନ କରୁଥିସନ୍, ସେମାନେ ଜିଲ୍ଲାପାଳକେ ଖୁସ୍ କରବାର୍ ଲାଗି ଦର୍ଶକ ବନ୍ଧୁ, ଯାଇକିରି ଜିଲ୍ଲାପାଳ ନେ କି ଡିଓ ନେ ଯାଇକିରି ନି କହେବା ଯେ ଯଦି ଛୁଆମାନେ ଯଦି ସ୍କୁଲକେ ପାଠ ପଢ଼ି କାଜେ ନି ଯିବାର୍ ହେବଲେ ଟିଚର ମାନେ କାଏଁ କରି ଖରାଥି ଯିବେ? ଟିଚର ମାନଙ୍କର ଜୀବନ ନିନ କାଏଁ ଦର୍ଶକ ବନ୍ଧୁ? ଟିଚର ମାନକେ କାଏଁ ଖରା ନି ଚିଆଁଏ? ଯଦି ଗୁଟେ ଅନୁଷ୍ଠାନଟେ ବନ୍ଦ କରୁଛନ୍ ଦର୍ଶକ ବନ୍ଧୁ, ଯଦି ଛୁଆ ପଢ଼ାବାର୍ ଲାଗି ସ୍କୁଲ ଆଏ, ବେଲେ ଯଦି ଛୁଆ ଯିବାର୍ ଲାଗି ଯଦି ରୋକ ଅଛେ, ବେଲେ ଆପଣ ଟିଚରକେ କାଏଁଜେ ଡାକୁଛନ୍? ଯଦି ଟିଚରକେ ନି ଡାକତେ ହେଲେ କାଏଲ୍ ଯେନ୍ ପ୍ରକାର ଗୁଟେ ଅନହୁନି ହେଲା, ଗୁଟେ ଶିକ୍ଷୟିତ୍ରୀଙ୍କର ଜୀବନ ଚାଲିଗଲା। ମୁଇଁ ତ କହେବି ସିଧାସୁଧି ଭାବରେ ପ୍ରଶାସନର ଭୁଲ ଡିସିଜନ ଲାଗି ହେଲେ ହୁଏତ କାଏଲ୍ ତାଙ୍କର ଜୀବନଟା ବଞ୍ଚି ଯାଇଥିତା। ଇତାର ଉତ୍ତରଦାୟୀ କିଏ ହେବା? କାଁ ଯେ ସେ ନେତାମାନେ, ଯେନ୍ ଶିକ୍ଷକମାନଙ୍କର ନେତାମାନେ ଯାଇକିରି ଡିଓ ନେ କହେବାର୍ ସାହସ ନି ହେବାର୍? କାଁ ଯେ ସେ ଶିକ୍ଷକ ଗରାର ଯେନ୍ ନେତାମାନେ ଅଛନ୍, ସେମାନେ ଯାଇକିରି ଜିଲ୍ଲାପାଳ ନେ କହେବାର୍ ସାହସ ନି ହେବାର୍ ଯେ ଆମର୍ ଟିଚର ମାନେ କାଁ ଯେ ଖରାଥି ଯିବେ କହିକିରି? ଆଉ ସେମାନେ କାହାର ନେତା ବନୁଛନ୍? ସେ ଶିକ୍ଷକ ନେତାମାନେ ଯେନ୍ ଭାଷଣ ମାରୁଛନ୍, ସେମାନେ ଯେନ୍ ବିକ୍ଷୋଭ ପ୍ରଦର୍ଶନ କରୁଛନ୍ ଭୁବନେଶ୍ୱରରେ, ଆମେ ଟିଚର ମାନଙ୍କର ଉନ୍ନତି ଚାହୁଁଛୁ କହିକିରି, ସେମାନେ କାହିଁ ଗଲେ? କାଁ ଯେ ନି କହେବାର୍ ଯେ ଟିଚର ମାନେ ଖରାଥି ନି ଯାଆନ୍ତ କହିକିରି? ସେତ୍କି ସତ୍ ସାହସ ନି ନ କାଁ ସେମାନଙ୍କର? ହୁଏତ ସରକାର ନେ ବିଭିନ୍ନ ତର୍କ ଥିବା ଯେ ଟିଚର ମାନେ ଆସବାର୍ କଥା ବିଦ୍ୟାଳୟ କହିକିରି ଥାଇପାରୁ, କିନ୍ତୁ ଟିଚର ମାନଙ୍କର ନେତା ହିସାବରେ, ଶିକ୍ଷକ ମାନଙ୍କର ନେତୃତ୍ୱ ନଉଥିବାର ହିସାବରେ ତାଙ୍କର ନେତା ମାନଙ୍କର ଯିଏ ପ୍ରେସିଡେଣ୍ଟ ସେକ୍ରେଟାରୀ ହେଇଛନ୍, ସେମାନେ ଯାଇକିରି କାଁ ଯେ ଆପ୍ରୋଚ୍ ନି କରବାର୍? ସେ ସରକାର ଛୁଟି ଦେବା କି ନି ଦେବା ସେଟା ପଛର କଥା, କିନ୍ତୁ ଏତ୍କି ବି ତ କହେବାର୍ ସତ୍ ସାହସ ନି ନ। ଯଦି ସତ୍ ସାହସ ଥିତା, ସରକାର ଯଦି ଶୁଣିଥିତା ତାଙ୍କର କଥା, ସେ ମାନେ ଶିକ୍ଷକ ନେତାମାନଙ୍କର ଏତ୍କି ଦମ୍ ଥିତା ହେଲେ ହୁଏତ ଟିଚର ମାନେ ଏଖେନ୍ ଘରେ ବସିଥିତେ ଇ ଛୁଟିରେ, ଆଉ ହୁଏତ ଗୁଟେ ଶିକ୍ଷୟିତ୍ରୀଙ୍କର ଜୀବନ ବଞ୍ଚି ଯାଇତା ଆମର ଜିଲ୍ଲାର। ସୋଜ୍ ଲୋକ୍ ମରିଗଲେ ହୁଏତ ତାଙ୍କର ପରିବାର ଭାସିଯିବା, ଆପଣ ବି ଜାଣିଛନ୍ ଦର୍ଶକ ବନ୍ଧୁ, ମୁଇଁ ସବୁବେଲେ କହେସି। କିନ୍ତୁ ଗୁଟେ ଶିକ୍ଷକ କି ଶିକ୍ଷୟିତ୍ରୀ ଯଦି ମରି ଯାଉଛେ, ଜଣେ ଗୁରୁ ଯଦି ମୃତ୍ୟୁବରଣ କରୁଛନ୍, ହେଲେ ଆପଣ ବି ଜାଣିଛନ୍, ମୁଇଁ ବି ଜାଣିଛନ୍ ଯେ ଗୁଟେ ଜେନେରେସନ୍ ସମାପ୍ତ ହେଇଯିବାର ଆଶଙ୍କା ରହୁଛେ ଦର୍ଶକ ବନ୍ଧୁ। ଯଦି ଶିକ୍ଷକ ସମାଜ ଯଦି ସମାପ୍ତ ହେଇଯିବେ, ଯଦି ଶିକ୍ଷକ ଗୁଟେ ସମାଜ ନୁ କମି ଯାଉଛେ, ହେଲେ ଆମର୍ ସଭ୍ୟ ସମାଜର କେତେ ବଡ଼ କ୍ଷତି ଆପଣମାନେ ନିଶ୍ଚିତ ଭାବରେ ଜାଣିଛନ୍ ଦର୍ଶକ ବନ୍ଧୁ। ଆଉ ଶିକ୍ଷକମାନେ ବି ମନୁଷ୍ୟ ଆତ୍, ତାଙ୍କେ ବି ଖରା ଚିଆଁସି। ପ୍ରଶାସନ ଇତାର ପ୍ରତି ଦୃଷ୍ଟି ଦେବାର କଥା। ଆଉ ହୁଏତ ପ୍ରଶାସନ ଯେନ୍ ଆମର୍ ଶିକ୍ଷୟିତ୍ରୀ କାଲ୍ ମୃତ୍ୟୁବରଣ କରିଛନ୍, ତାଙ୍କର୍ ପ୍ରତି ଟିକେ ସମ୍ବେଦନଶୀଳ ହେଇକିରି ଉଚିତ ଅନୁକମ୍ପା ତାଙ୍କେ ଦଉ। ବାକି ଯେନ୍ ଶିକ୍ଷକ ଗରା ଏଖେନ୍ ଯାଏ ଜୀବିତ ଅଛନ୍, ଶିକ୍ଷକ ଶିକ୍ଷୟିତ୍ରୀ, ତାଙ୍କେ ଭଲ୍ ଦୃଷ୍ଟିରେ ଦେଖୁ, ତାଙ୍କେ ଖରା ଚିଉଁଛେ କି ନି ଚିଉଁଛେ ପଚରେଇକିରି ବୁଝୁ। ଆଉ ଯଦି ଦରକାର ନିନ ହେଲେ ଶିକ୍ଷକ ଶିକ୍ଷୟିତ୍ରୀ ମାନକେ ବେକାରରେ ସ୍କୁଲକେ ଡାକିକିରି ଜମା ନି କରୁ। ହୁଏତ ଆଜ୍ ଗୁଟେ ଶିକ୍ଷକ କାଲ୍ ମୃତ୍ୟୁବରଣ କରିଛନ୍, ହୁଏତ ଖରାରେ କାହାକେ ଆଉ ଫେର୍ ଝାଉଁ ମାରିଦେବା। ଆପଣ ବିଭିନ୍ନ ସମୟରେ ଦେଖୁଥିବେ, ଗଲା ବର୍ଷ ଯେନ୍ତା ଗୁଟେ ଅଙ୍ଗନବାଡ଼ି କର୍ମୀକେ ଝାଉଁ ମାରି ଦେଇଥିଲା, ମୃତ୍ୟୁବରଣ କରିଥିଲେ, ହେନ୍ତା ଅନେକ କଥା ଆପଣଙ୍କର ସାମ୍ନାଥି ଆଏବା। ତାର ଆଗରୁ ଇଟା ଗୁଟେ ସତର୍କ ଘଣ୍ଟି ଆଏ। ଦର୍ଶକ ବନ୍ଧୁ, ଇ ଯଦି ଶିକ୍ଷକ ମାନଙ୍କର ନେତାମାନେ ଭିଡ଼ିଓ ଦେଖୁଛନ୍, ନିଶ୍ଚିତ ଭାବରେ ଜିଲ୍ଲା ପ୍ରଶାସନକେ କି ସରକାରକେ କହେବେ କହିକିରି ଅନୁରୋଧ କରବେ, ଶିକ୍ଷକ ମାନଙ୍କର ଦୁର୍ଦ୍ଦଶା ବିଷୟରେ କହିକିରି ମୋର ଆଶା ଅଛେ। ବାକି ଶିକ୍ଷକମାନେ ତାଙ୍କର ନେତା ସେମାନେ ବାଛିଛନ୍, ସେମାନେ ବୁଝବେ। ଆମକେ ଯାହା ଦିଶଲା ଦର୍ଶକ ବନ୍ଧୁ, ଆମେ ତ ସମାଜର ଦର୍ପଣ ହଉ, ଆପଣଙ୍କର ସାମ୍ନାଥି ଆନିକିରି ରଖଲୁ। ଯଦି ଭିଡ଼ିଓ ଭଲ୍ ଲାଗୁଛେ, ହେଲେ ଏଇ ଭିଡ଼ିଓକେ ଆପଣ YouTube video link, Facebook video link, WhatsApp ମାଧ୍ୟମରେ ଆପଣ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆହୁରି ଯଦି ଆପଣ ଚାହୁଁଛନ୍ ଇ ଚ୍ୟାନେଲ୍ର ମାନେ ପ୍ରଭାବ ବଢ଼ୁ, ହେଲେ ମୋର୍ ଚ୍ୟାନେଲ୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ଜଏନ୍ କରୁନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯାଇ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।